ଜୁହାର। ନୂଆପଡ଼ା ଜିଲ୍ଲାର ଖଡ଼ିଆଲ ନିର୍ବାଚନ ମଣ୍ଡଳୀରେ ଦେଖବାକେ ମିଲିଛେ ବିଧାୟକ ପ୍ରାର୍ଥୀମାନଙ୍କର ଜୋରଦାର ପ୍ରଚାର। ବହୁତ ମାତ୍ରାରେ ସେମାନେ ପ୍ରଚାର ପ୍ରସାର କରିଛନ୍। ଯଦି ଦେଖବାକେ ଗଲେ ବିଜେଡି ବିଧାୟକ ପ୍ରାର୍ଥୀ ଅଧିରାଜ ମୋହନ ପାଣିଗ୍ରାହୀ ଆଉ ବିଜେପି ବିଧାୟକ ପ୍ରାର୍ଥୀ ହିତେଶ ବଗର୍ତ୍ତିଙ୍କ ତରଫନୁ ଜୋରଦାର ହିସାବରେ ତାଙ୍କର ପ୍ରଚାର ପ୍ରସାରଟା କରାଯାଇଛେ। ହଜାର ହଜାର ମାତ୍ରାରେ ଗାଡ଼ି ନେଇକରି ସେମାନେ ରାଲି କରିଛନ୍, ତାର ସାଙ୍ଗେ ସାଙ୍ଗେ ତାର ପ୍ରଚାର ପ୍ରସାର ବି କରିଛନ୍। ତ ଇଥର ଖଡ଼ିଆଲ ନିର୍ବାଚନ ମଣ୍ଡଳୀରେ ବିଜେଡି ଆଉ ବିଜେପି ବିଧାୟକ ପ୍ରାର୍ଥୀ ଭିତରେ କଡ଼ା ଟକ୍କର ହେବା କାଏଁ? ଯଦି ବି କଡ଼ା ଟକ୍କର ହେବା, ସେ କଡ଼ା ଟକ୍କର ଭିତରେ ଆଉ ଜଣେ କିଏ ଆସବା? କମଲ ଚରଣ ତାଣ୍ଡି ଆସବେ କି ଶ୍ରୀକାନ୍ତ ଚଟର୍ଜୀ? ତ ଇ କଥାଟା ସବକର ମନରେ ଉଙ୍କି ମାରୁଛେ। ହେଲେ ଆଇଜର ଭିଡିଓରେ ମୁଇଁ ଆପଣମାନକେ କହେବି, ଯେନ୍ଟାକି ସୋସିଆଲ ମିଡିଆର ରିପୋର୍ଟ ଅନୁସାରେ ଆମର ଖଡ଼ିଆଲ ନିର୍ବାଚନ ମଣ୍ଡଳୀରେ କାଣା ଆସିଛେ। ତ କିଛି ଦିନ ତଲେ ଆମେ ଗୁଟେ ସର୍ଭେ କରିଥିଲୁ, ଦି ନୂଆପଡ଼ା ଭାଇନ୍ସ ୟୁଟ୍ୟୁବ୍ ଚ୍ୟାନେଲ୍, ଦି ଉକିଆ ନ୍ୟୁଜ୍, ତାରପରେ ଗୋ ନୂଆପଡ଼ା ବୋଲିକରି କେତେଟା ଫେସବୁକ୍ ପେଜ୍ ଆଉ ଯେନ୍ଟାକି ଡିଜିଟାଲ ନ୍ୟୁଜ୍ ମିଡିଆ ମାଧ୍ୟମରେ ଯେନ୍ ରିପୋର୍ଟଟା ଆସିଛେ, ସେଟା ଆମେ ଦେଖାମୁ। ତ ଆପଣମାନେ ଦେଖିଥିବେ, ବିଜେଡି ତରଫରୁ ହଜାର ହଜାର ମାତ୍ରାରେ ଆମର ଏନର୍ ଯୁବକମାନେ ସେମାନେ ରାଲି କରିଥିଲେ, ଯେନ୍ଟାକି ବାଇକ୍ରେ ଯାଇଥିଲେ। ତ ସେ ଯୁବକମାନଙ୍କର କାଣା ଉନ୍ନତି ହେଇଛେ ଆପଣମାନେ ଭାବି ପାରୁଥିବେ। ସେ ଯୁବକମାନେ କାଣା କରିଛନ୍, କାଣା କରୁଛନ୍, ଆପଣମାନେ ଭାବି ପାରୁଥିବେ। ବିଜେପି ତରଫରୁ ବି ସେମିତି ଗଦା ଗଦା ଯେନ୍ଟାକି ଯୁବକମାନେ ଯାଇକରି ପ୍ରଚାର ପ୍ରସାର କରିଛନ୍, ସେ ଯୁବକ ଯୁବତୀମାନେ କେତେ ମାତ୍ରାରେ ଜବ୍ ପାଇଛନ୍, ଆପଣମାନେ ଭାବି ପାରୁଥିବେ। ଯଦି ଇ ଯୁବକ ଯୁବତୀମାନେ କୋଶଲ ରାଜ୍ୟର ଲାଗି 100 100 ଟଙ୍କା ଦାନ କରି କରି ସେମିତି ଯଦି ଗୋଟେ ରାଲି କରତେ ବେଲେ କୋଶଲ ରାଜ୍ୟ କାନ୍ତା ନି ହେତା। କାଏଁ ଯେ କି ଆମର ଇ ଅଞ୍ଚଳକେ କେନ୍ ହିସାବରେ ଡେଭଲପ୍ କରିଛନ୍ ସରକାର, ଆପଣମାନେ ଦେଖିପାରୁଥିବେ। ତ ଏବେ ଆସମା ମେନ୍ ମୁଦ୍ଦା ଆଡ଼କେ। ତ ଆପଣମାନେ ଦେଖିଥିବେ ଯେ ପୂର୍ବତନ ବିଧାୟକ ବିଜେପିରେ ହିତେଶ ବଗର୍ତ୍ତି ଆଗରୁ ଜିତି ସାରିଛନ୍, ଆଉ ତାଙ୍କର ଡେଭଲପଟା ବି ଆପଣ ଦେଖି ସାରିଛନ୍, ଆଉ କଂଗ୍ରେସ ତରଫରୁ ଅଧିରାଜ ମୋହନ ପାଣିଗ୍ରାହୀ ବି ଜିତି ସାରିଛନ୍। ତ ଆପଣମାନେ ତାଙ୍କର ରିପୋର୍ଟ ମାଗୁନ୍ ଯେ ଆପଣ କାଣା ସବୁ ଡେଭଲପ୍ କରିଛନ୍, କାଏଁ ଯେ କି ସେମାନେ ଆଗରୁ ଇ ଏରିଆରେ ଏମଏଲଏ ହୋଇ ସାରିଛନ୍। ତ କହେବାକେ ଗଲେ ଇ ମାନେ ଆପଣଙ୍କର ଇ ଏରିଆରେ କାଣା ସବୁ କରିଥିଲେ। ତ ଶ୍ରୀକାନ୍ତ ଚଟର୍ଜୀ ଆଜ୍ଞାଙ୍କର ତାଙ୍କର ଯେନ୍ ସ୍ପିଚଟା ଦଉଛନ୍, ଯେନ୍ ବାର୍ତ୍ତାଟା ଲୋକକେ ପହଞ୍ଚଉଛନ୍, ସେଟା ଗୋଟେ ବହୁତ ଭଲ୍ ମାତ୍ରାରେ। ସେ ଜଣେ ଯେନ୍ଟାକି ଉଚ୍ଚ ଶିକ୍ଷିତ ଜଣେ ବ୍ୟକ୍ତି ହେ, ଆଉ ସେ ଜଣେ କାଣା କି ଇନକମ୍ ଟ୍ୟାକ୍ସ ବିଭାଗରେ ପୂର୍ବରୁ କାମ କରୁଥିଲେ, ଆଉ ତାଙ୍କର ବାର୍ତ୍ତାଟାକେ ଲୋକମାନେ ସତେ ଗ୍ରହଣ କରୁଛନ୍ କେଁ। ଆଉ ଗୁଟେ ଆଡ଼କେ ଦେଖମୁ ବେଲେ କମଲ ଚରଣ ତାଣ୍ଡି ଆଜ୍ଞା, ଯିଏ କି ସେ କରୋନା ସମୟରେ ହଉ କି ଲୋକର ବିପଦ ସମୟରେ ହଉ, ସେ ଗାଁ ଗାଁ ଯାଇକରି ସାହାଯ୍ୟ ବି କରିଛନ୍, ପୋଲିସ ମାନଙ୍କର ସାଙ୍ଗେ ଲଢ଼ିଛନ୍, ପୋଲିସ ପ୍ରଶାସନ ହଉ କି ଓଡ଼ିଶା ସରକାର ପ୍ରଶାସନ ସାଙ୍ଗେ ହଉ, ସେ ବହୁତ ଥର ଫାଇଟ୍ କରିଛନ୍ ଆଉ ଲୋକର ହକ୍ ଲାଗି ବି ଲଢ଼ିଛନ୍। ତ ଇ ଥର ଯେନ୍ତା କି ଇ ମାହୋଲଟା ଗରମ ଅଛେ, ତ ଦେଖବାକେ ଶୁନବାକେ ମିଲୁଛେ ବିଶେଷ ସୂତ୍ରରୁ ଯେ ବିଜେଡି ଆଉ ବିଜେପି ଭିତରେ ଯେନ୍ଟା କି କଡ଼ା ଟକ୍କର ହେବା। ତ ଇ କଡ଼ା ଟକ୍କରକେ କେନ୍ ହିସାବରେ ଆପଣମାନେ ଦେଖୁଛନ୍, କମେଣ୍ଟ କରି କରି ସେଟା ବି ଜଣାବେ, କାଏଁ ଯେ କି ତାର ମାଧ୍ୟମରେ ଆମେ ବି ଜାଣିପାରମୁ ଆଉ ଲୋକମାନେ ବି ଜାଣିପାରବେ। ତ ସରକାର ଆମର ଓଡ଼ିଶାରେ ଚେଞ୍ଜ ହେବା ଦରକାର କେଁ? ତାରପରେ ଯଦି ଆମେ କଥା କହେମୁ, ସୋସିଆଲ ମିଡିଆରେ ଯେନ୍ ରିପୋର୍ଟଟା ଆସିଛେ, ସେଟା ଆପଣମାନେ ଦେଖି ପକଉନ୍। ତ ପହେଲା ମୁଇଁ ଆପଣମାନକେ ଦେଖଉଛେଁ ଯେନ୍ଟା କି ଦି ଉକିଆ ନ୍ୟୁଜ୍, ସେ ନ୍ୟୁଜ୍ ଚ୍ୟାନେଲରେ ରିପୋର୍ଟଟା ଆସିଛେ, ଏଇଥର ଆମର ଓଡ଼ିଶାରେ ବିଜେପିର ଆସୁଛେ। ଯଦି ବିଧାୟକର କହେବି ଖଡ଼ିଆଲ ନିର୍ବାଚନ ମଣ୍ଡଳୀରେ, ତ ଇଥିରେ ବି ବହୁତ ଲୋକ ଭୋଟ କରିଛନ୍, ଆପଣମାନେ ଦେଖିପାରୁଥିବେ, ଇଥିରେ ବି ଏମିତି ରିପୋର୍ଟ ଆସୁଛେ। ଏବେ ଆସମା ଦି ନୂଆପଡ଼ା ଭାଇନ୍ସ, ଗୋଟେ ୟୁଟ୍ୟୁବ୍ ଚ୍ୟାନେଲ ତରଫରୁ। ତ ସେ ୟୁଟ୍ୟୁବ୍ ଚ୍ୟାନେଲରେ ଭାଇବଟା ଦେଖିପାରୁଥିବ, ଇଥିରେ ବି ଯେନ୍ଟା କି ବିଜେପି ମାରୁଛେ। ତାରପରେ ଆମର କାଣା କି ଗୋ ନୂଆପଡ଼ାରେ ବି ଦେଖୁନ୍, ଗୋ ନୂଆପଡ଼ାରେ ବି ଇଥିରେ ବି ବିଜେପି ମାରୁଛେ। ହେଲେ ଭୋଟର କଥା କହି ନାଇଁ ହୁଏ, ଇଟା ସୋସିଆଲ ମିଡିଆ ହେ। ହୁଏତ କିଛି ଗ୍ଲିଚ୍, ହୁଏତ କିଛି ଯେନ୍ଟା କି କିଛି ଏରର, ହୁଏତ କିଛି ନାଇଁ ଜାନିକରି ଲୋକ୍ ମାରି ଦଉଥିବେ, ଯେନ୍ଟା କି ଭୋଟ ଦେଲା ବେଲେ ଆଏଜ୍ ପତେ ବି ଲୋକ୍ ନାଇଁ ଜାନବାର୍ ତା ଯେ କେନ୍ଟା କାହାର ଚିହ୍ନା ହେ, କେନ୍ଟା ବିଧାୟକର ହେ, ଆଉ କେନ୍ଟା ଏମପିର ହେ, ସେଟା ନାଇଁ ଜାନିକରି ଦବେଇ ଦେସନ୍। ଆପଣମାନେ ବି ଜାନିଥିବେ, କେତେ ଲୋକ୍ ଏମପିରେ ମାରୁ ମାରୁ ଏମଏଲଏ ମାରି ଦେସନ୍, ଏମଏଲଏରେ ମାରୁ ମାରୁ ଏମପି ମାରି ଦେସନ୍, ଫୁଲ୍ ମାରୁ ମାରୁ ଶଙ୍ଖ, ଶଙ୍ଖ ମାରୁ ମାରୁ ଫୁଲ୍, ହେନ୍ତି ମାରିଦେବେ। ତ ସତ୍ କଥା ଯଦି କହେବାକେ ଗଲେ, ଇଟା ହଉଛେ ସର୍ଭେ ରିପୋର୍ଟ, ଗୋ ନୂଆପଡ଼ା, ଦି ନୂଆପଡ଼ା ଭାଇନ୍ସ ଆଉ ଉକିଆ ନ୍ୟୁଜ୍ର। ତ ଆପଣଙ୍କର ମତାମତଟା କାଣା ହେ, ଆପଣମାନେ ନିହାତି ଭାବରେ ଜଣାବେ। ଆମେ କେନ୍ସି ପାର୍ଟିକେ ଯେନ୍ଟା କି ନୀଚ୍ ଦେଖାବାକେ କି କେନ୍ସି ପାର୍ଟିକେ ଆମେ ଏକ୍ସପୋଜ କରବାକେ ନାଇଁ ଚାହେଁବାର୍। ଯେନ୍ଟା ଲୋକଙ୍କର ସର୍ଭେଟା ଆସିଛେ, ସେଟା ଆପଣଙ୍କର ସାମ୍ନାରେ ଆମେ ରଖୁଛୁଁ। ତ କାଣା ହେଇଛେ କି ଆମର ଓଡ଼ିଶାରେ ହଉ କି ଇଣ୍ଡିଆରେ ହଉ, ନେତା ମନ୍ତ୍ରୀମାନେ ଅଭିନେତାକେ ଧରୁଛନ୍। ଅଭିନେତାମାନେ କାଣା ଜାନିଛନ୍, ସେମାନେ କେତେ ରାଜନୀତି କରୁଛନ୍, ସେମାନକେ ଆଣିକରି ପ୍ରଚାର ପ୍ରସାର କରବାର ଦ୍ୱାରା କାଣା ଲାଭ ହଉଛେ, ସେଟା ତ ଆପଣମାନେ ଜାନିଥିବେ। ଅନୁଭବ ବି ଥରେ ଆସିଥିଲେ, କାଣା ହେଲା ଆପଣମାନେ ଦେଖିଥିବେ। ତ ଦେଖବାକେ ମିଲିଛେ ଗୁଟେ ବହୁତ ବଡ଼ ଘଟଣାଟା ଇ ଯୁଗରେ, ଇ ଯେନ୍ ଆମର ଇ ଚାଲିଛେ ଇ ସିଜନରେ, ଯେନ୍ ନିର୍ବାଚନ ସିଜନରେ, ଯେ ସବୁ କଣ୍ଟେଣ୍ଟ କ୍ରିଏଟରମାନକେ ଧରି ଦେଇଛନ୍ କିଛି ନେତାମାନେ। କିଏ କାହାକେ କହୁଛେ ଯେ ତୁଇ ଇନଷ୍ଟାଗ୍ରାମରେ ଭିଡିଓ ବନା ଆଉ ତୁଇ ପ୍ରଚାର ପ୍ରସାର କର। ଯେନ୍ତା କି କହେବି ଯଦି କଳାହାଣ୍ଡିରେ ଅଗ୍ନି ସାହୁ ବୋଲିକରି ତାଙ୍କେ ଧରି କରି ଯେନ୍ଟା କି ସେନର୍ ଖେଲ୍ କରୁଛନ୍ ବା ସେଆଡ଼ର ପ୍ରଚାର ପ୍ରସାର କରିଛନ୍। ଯଦି କହେମୁ ବଲାଙ୍ଗୀରର ବେଲେ ସେଆଡ଼େ ରୋଶନ ଭରଦ୍ୱାଜ ଆଉ ମୁନିଆ ପାଣିଗ୍ରାହୀ ସେଆଡ଼େ ବି ସୋସିଆଲ ମିଡିଆରେ ଖେଲ୍ କରୁଛନ୍। ଯଦି କହେମା ବରଗଡ଼ର, ସମ୍ବଲପୁରର ବେଲେ ଯୋଗେଶ ଜୋଜୋ ସେଆଡ଼େ ଖେଲ୍ କରୁଛନ୍। ଯଦି କହେମୁ କୋରାପୁଟ, ବରହମପୁରର ସେଆଡ଼େ ବି କଣ୍ଟେଣ୍ଟ କ୍ରିଏଟରମାନେ ଖେଲ୍ କରୁଛନ୍। ତ ଇ କଣ୍ଟେଣ୍ଟ କ୍ରିଏଟରମାନକେ ଯେନ୍ ହିସାବରେ ଧରାଯାଇଛେ, ସିଙ୍ଗର ତ ଅଲଗା କଥା, ସେମାନେ ସିଙ୍ଗିଂ କରବେ କିଛି କରି କରି, ହେଲେ ଇ କଣ୍ଟେଣ୍ଟ କ୍ରିଏଟରମାନେ ତାଙ୍କର ପାସରି ଯାଇଛନ୍, ତାଙ୍କର ଯେନ୍ ସ୍କିଲଟା ଅଛେ ସେଟାକେ ପାସରି କରି ସେମାନେ ଏନ୍ତି ହିସାବରେ କମେଡି, ଏନ୍ତି ହିସାବରେ ଭିଡିଓ ବନଉଛନ୍, ଯେନ୍ଟା କି ଲୋକମାନେ ଜାନି କରି ବି ଚୁପଚାପ ରହୁଛନ୍। ତ ଇ ସୋସିଆଲ ମିଡିଆରେ ଯେନ୍ କ୍ରିଏଟରମାନେ ଅଛନ୍, କଣ୍ଟେଣ୍ଟ କ୍ରିଏଟରମାନେ, ସେମାନଙ୍କର ଆପଣଙ୍କର ଜବାବ କାଣା ଦେବେ? ଯେତେବେଲେ ଯୋଗେଶ ଜୋଜୋ ଭିଡିଓ ବନଉଛନ୍ କି ମୁନିଆ ପାଣିଗ୍ରାହୀ କି ଯେ ବି ଯଦି କିଛି ଭିଡିଓ ବନଉଛନ୍, ଆମର ପଶ୍ଚିମ ଓଡ଼ିଶାର ବିକାଶ ନେଇ କରି ଯଦି ଭିଡିଓ ବନଉଛନ୍ ବେଲେ ଷ୍ଟେଜ ପ୍ରୋଗ୍ରାମରେ ସେମାନେ କେନ୍ ହିସାବରେ ଡକାଯିବା, ଯିଏ ବି ଯଦି ଡାକୁଛେ ବା ଯେନ୍ ଲୋକମାନେ ଯଉଛନ୍, କେନ୍ ହିସାବରେ ସେମାନକେ ଦେଖବେ ବା ଡାକବେ, ଆପଣମାନେ ଭାବି ପାରୁଥିବେ। ତ କିଛି ପଇସା ଲାଗି, କିଛି ଲାଗି ଚେଞ୍ଜ ଯିବାଟା ଗୋଟେ ବହୁତ ବଡ଼ କଥା ହେ। ଆଉ ଗୋଟେ ଇମ୍ପୋର୍ଟାଣ୍ଟ କଥା, କୋଶଲ ସଂଗ୍ରାମୀମାନେ ଭାବୁଛନ୍ ଯେ ଯଦି ଆମେ ଇ ପାର୍ଟିରେ ମିଶି ଯିମୁ ଆଉ ଏତେ କୋଟି ଟଙ୍କା ସିଆଡ଼ୁ ଆନିକରି ଆଗକେ ଫେର୍ ଥରେ କୋଶଲ ଆନ୍ଦୋଳନ ଚଲାମୁ ବୋଲୁଛ ବେଲେ ସେଟା ଗୋଟେ ବି ବେକାର କଥା ହେ। କାଏଁ ଯେ କି ତମେ ଯଦି ସେ ଥରେ ସେଠିକେ ଘୁସି ଯାଉଛ ଆଉ କୋଶଲ ରାଜ୍ୟ ଆମେ ବନାବାକେ ଚାହୁଁଛୁ ବେଲେ ସେଟା ବି ବହୁତ ମୁସ୍କିଲ ହେ। ତ ତମେ ଯଦି ଏକତା ହେଇଥିତ, କୋଶଲ ରାଜ୍ୟ ସବୁ ଯେତେ ବି ସଂଗଠନ ଅଛେ ତମର, ଆଉ ସବୁ ଯଦି କଥା ହେଇଥିତ, ଆଉ ତମେ ପଇସା ନେଇଥିଲେ ବି ତମେ ଏକତା ହିଁ ବଲ ତମେ ଦେଖେଇ ପାରଥିତ। ହୁଏତ ତମେ କିଛି ରେଲ ରାସ୍ତାକେ ରୋକି ପାରଥିତ, ହୁଏତ ତମେ ଯେନ୍ ଯାତାୟାତ ରାସ୍ତା, ଯେନ୍ ପୂର୍ବ ଓଡ଼ିଶାର ଯେନ୍ ରେଲ ବିଭାଗ ଅଛେ, ସେ ରାସ୍ତାକେ ତମେ ବନ୍ଦ କରି କରି କିଛି ଦିନ ଦାବି କରି କରି ସେଥିରେ ତମେ କରି ପାରଥିତ, ହୁଏତ ତମେ ରାଜରାସ୍ତାକେ ଓହ୍ଲେଇ ପାରିଥିତ। ହେଲେ ତମେ ମାନେ କାଣା କରୁଛ? କେତେ ଜଣ ତ ସଚେତନ କରୁଛନ୍, ଆମେ ନାଇଁ ଯାଉଁ ତାମିଲନାଡୁ, ତାରପରେ ଗାଁ ଗାଁକେ ବୁଲି କରି କେତେ ଜଣ ଭାଇ ଯେନ୍ଟା କି ଇହାଦେ ବି କରୁଛନ୍, ତ ସଚେତନ କରୁଛନ୍। ଇନ୍ଦ୍ରମଣି ସାହୁ, ବହୁତ ଜଣ ଅଛନ୍, ଆକାଶ ପଣ୍ଡା, ଏମାନେ ଅଛନ୍, ସେମାନେ ବହୁତ କରୁଛନ୍। ହେଲେ କୋଶଲ ସଂଗ୍ରାମୀ ମାନେ ଯେନ୍ ହିସାବରେ ଥିଲେ ମିଶିଦେଲେ, ତ ସେମାନକେ ବି ଭାବି ଚିନ୍ତି କରି ମିଶବାର କଥା। ଆଉ ମୁଇଁ କାଣା କହେବି, ସେମାନେ ଛୋଟ ଛୁଆ ହେ କେଁ, ଯେନ୍ ବିଧାୟକ ମାନେ ବି ଛୋଟ ଛୁଆ ହେ କେଁ, ଗୋଟେ ପାର୍ଟିକେ ଯିକରି କିଛି ନାଇଁ ଜାନଲା ବାରି ସେଥିରେ ଇଥିରୁ ଇତିକେ, ଇଥିରୁ ଇଥିରୁ ହେବାରଟା, ଇଟା ଗୋଟେ ବି ଅଜବ କଥା ହେ। ତ ଇଟା ଥିଲା ଖଡ଼ିଆଲ ନିର୍ବାଚନ ମଣ୍ଡଳୀର କଥା। ତ ଆପଣମାନଙ୍କର ମତାମତ କାଣା ହେ? ସରକାର ପରିବର୍ତ୍ତନ କରବାକେ ଚାହୁଁଛନ୍ କି ସେ ସରକାରକେ ରଖିକରି ଆପଣ ଦେଖବାକେ ଫେର୍ ଥରେ ଚାହୁଁଛନ୍? ବେଲେ ଆମର ଓଡ଼ିଶା ସରକାର ନବୀନ ପଟ୍ଟନାୟକ, ତ ତାଙ୍କେ ଦେଖବାକେ ଚାହୁଁଛନ୍ କେନ୍? ତ ମୁଇଁ ଆପଣମାନକେ ସତ୍ ଭିଡିଓଟା ଦେଖିଥିଲି, ଯେନ୍ଟା କି ନବୀନ ପଟ୍ଟନାୟକ ଆସିଥିଲେ ଆମର ଖଡ଼ିଆଲକେ, ତାଙ୍କର ଅବସ୍ଥାଟା ଦେଖିପାରୁଥିବେ, ସ୍ୱାସ୍ଥ୍ୟ ଅବସ୍ଥାଟା। ସେ ଅବସ୍ଥାରେ ଦେଖିକରି ବି ଆପଣ ନବୀନ ପଟ୍ଟନାୟକକେ ବାଛବେ କି ଆମେ ଯଦି କହେମୁ ବିଜେପି ପ୍ରାର୍ଥୀ, ଯେନ୍ତା କି ନରେନ୍ଦ୍ର ମୋଦି ଅଛନ୍, ସେ ତ ଅଛନ୍ ଠିକ୍ ଠାକ୍, ତାଙ୍କର ସ୍ୱାସ୍ଥ୍ୟ ଠିକ୍ ଅଛେ, ତାକେ ବାଛବେ, ସେଟା ମୁଇଁ କହି ନାଇଁ ପାରେ। ଭୋଟ ଆପଣଙ୍କର ହେ। ତ ଆପଣ ଭୋଟ ଦେବାର ଆଗଲିନ୍ ନୁ ମୁଇଁ ଗୁଟେ କଥା କହେବି, କେନ୍ଟା ବିଧାୟକ ପ୍ରାର୍ଥୀ କାଜେ ହେ ଆଉ କେନ୍ଟା ଏମପି ପ୍ରାର୍ଥୀ କାଜେ ହେ, ନିହାତି ଭାବରେ ଥରେ ଜାନିକରି ଭୋଟ ଦଉନ୍, କେଁ ଯେ କି ଉଲ୍ଟା ପୁଲ୍ଟା ହେଇଯାସି। ଯଦି ଆପଣ ଅଧିରାଜ ଆଜ୍ଞାକେ ଦେବାକେ ଚାହୁଁଥିବେ, ଆଉ ଶଙ୍ଖରେ ଦେଲି ନା ବୋଲିକରି ଆପଣ ଯଦି ଲମ୍ବୋଦର ଆଜ୍ଞାକେ ଦେଇ ଦେଇଛନ୍, ସେଟା ଗୋଟେ ବି ତମର ଖେଲ୍ ହେଇଯିବା। ଆଉ ଯଦି ତମେ ଲମ୍ବୋଦର ଆଜ୍ଞାକେ ଦେବାର ଜାଗାନେ ଅଧି ଆଜ୍ଞାକେ ଦେଇ ଦେଇଛ ବେଲେ ସେଟା ବି ଗୋଟେ ବି ଖେଲ୍ ହେଇଯିବା। ତ ଇ ହିସାବରେ ଭୋଟଟା ଅଦଲ ବଦଲ ହେସି। କାଏଁ ଯେ ଇ ଗୋଟେ ଗୋଟେ ଲୋକର ମନ ଭାବନା ଥିସି, ମୁଇଁ କଂଗ୍ରେସକେ ଦେବି, ମୁଇଁ ମାଚିସ୍ ଛାପକେ ଦେବି ଗୋଟେ, ତାରପରେ ବିଜେଡିକେ ଗୋଟେ ଦେବି। ତାର ପଛେ କେତେ ଲୋକର ଭାବନା ଥିସି, ମୁଇଁ ଫୁଲ୍ ଛାପକେ ଗୋଟେ ଦେବି, ଆଉ ବିଜେଡିକେ ଗୋଟେ ଦେବି, କେତେ ଲୋକ ବିଜେଡିକେ ଗୋଟେ ଦେବି, କଂଗ୍ରେସକେ ଗୋଟେ ଦେବି। ତ ଏନ୍ତି ତାଙ୍କର ଭାବନାଟା ଥିସି। ହେଲେ ସେମାନେ ଜାନି ନି ପାରନ୍ କେତେ ଲୋକ, ଯେନ୍ଟା କି ବୁଢ଼ା ବୁଢ଼ୀ ମାନେ, ସେମାନେ ହଏ ବୁଆ, ଇଟା ତ ହେନା ଇ ଛାପରେ ଗୋଟେ ଦି ଦେସି ବୋଲିକରି ସେମାନେ ଦି ଦେସନ୍, ଆଉ ଭୋଟଟା ଉଲ୍ଟା ପାଲ୍ଟା ବି ହେଇଯାଏସି। ଇଟା ହିଁ ମୁଇଁ ଆପଣମାନକେ କହେବାର ଥିଲା। ତ ଇଥରେ ଦେଖବାକେ ମିଲିପାରେ ଖଡ଼ିଆଲ ନିର୍ବାଚନ ମଣ୍ଡଳୀରେ ବିଜେପି ଆଉ ବିଜେଡି ଭିତରେ ଜୋର ଜବରଦସ୍ତ ଯେନ୍ଟା କି ଫାଇଟ୍, ଆଉ ସେ ଫାଇଟ୍ରେ ଗେମ୍ ଚେଞ୍ଜର ସାଜି ପାରନ୍ ମତେ ଲାଗୁଛେ ଯେନ୍ଟା କି କମଲ ଚରଣ ତାଣ୍ଡି ଆଜ୍ଞା। ତ ଇଟା ହେଇଥିଲା ରିପୋର୍ଟଟା। ଆଉ ଯଦି ସଚୋଟ, ଆଉ ଯଦି ଶିକ୍ଷିତ, ଆଉ ଜଣେ ଇନକମ୍ ଟ୍ୟାକ୍ସ ଅଫିସର ଯିଏ ଥିଲେ, ତାଙ୍କେ ଯଦି ଆମେ କହେମୁ ବେଲେ ସେ ହଉଛନ୍ ଶ୍ରୀକାନ୍ତ ଚଟର୍ଜୀ ଆଜ୍ଞା। ତ ଆପଣଙ୍କର ଇଚ୍ଛା, ଯାହାକେ ଯଦି ଭୋଟ ଦେବାକେ ଚାହୁଁଛନ୍ ଆପଣ ଦେଇପାରବେ। ମୁଇଁ କେନ୍ସି ପ୍ରାର୍ଥୀର ଲାଗି ଭିକ୍ଷା ନି ମାଗବାର, ଭୋଟ ଭିକ୍ଷା ନି ମାଗବାର, କି କେନ୍ସି ପ୍ରାର୍ଥୀକେ ଭୋଟ ଦିଅ ବୋଲିକରି ଆପଣମାନକେ ନି କହେବାର। ମୋର୍ କହେବାର କଥା ମାନେ ଯେ ସୋସିଆଲ ମିଡିଆର ରିପୋର୍ଟ ଥିଲା, ସେଟାକେ ମୁଇଁ ଆପଣମାନକେ ଦେଖାଲି, ଆଉ ଯେନ୍ ଏମପି ଆରୁ ବିଧାୟକର ଯେନ୍ କଥାଟା ଥିଲା, ସେଟା ମୁଇଁ ଆପଣମାନଙ୍କର ଲଗେ ଆନିକରି ଉପସ୍ଥାପନା କରିଛେଁ। କାଏଁ ଯେ କି କାଲକେ ନାଇଁ ନା, ପର୍ ଦିନକେ ଯେନ୍ଟା କି ଭୋଟ ଅଛି। ଆଜି ତ ହେଲା 11 ତାରିଖ, 12, 13, 13 ମଇରେ ଭୋଟଟା ଷ୍ଟାର୍ଟ ହେଇଯିବା। ତ ସଚେତନ ହୁଅ, ଭୋଟ ନିହାତି ଦିଅ, ଭୋଟ ଦେବାରଟା ଜରୁରୀ ହେ। ଯଦି ଆପଣ ଭୋଟ ନାଇଁ ଦେବେ ଆଉ ଆପଣ ଭାବବେ ଯେ ମୁଇଁ ଭୋଟ ନାଇଁ ଦେ ବେଲେ ଆପଣଙ୍କର ଗୋଟେ ଭୋଟ ଲାଗି ଅଲଗା ପ୍ରାର୍ଥୀ ବି ଜିତି ଯାଇପାରନ୍। ତ ଆପଣ ସେ ହିସାବରେ ଭୋଟ ଦେବାକେ ଚାହୁନ୍, କାଏଁ ଯେ କି ଆମେ ହଉଛୁ ଗୋଟେ ନାଗରିକ, ନାଗରିକ ହିସାବରେ ଭୋଟ ଦେବାର ଆମର ଅଧିକାର। ତ ସବକେ ଫେର୍ ଥରେ ଜୁହାର କରି କରି ହାତ ଯୋଡ଼ି କରି କହୁଛେଁ ଯେ ଭୋଟ ନିହାତି ଭାବରେ ଦଉନ୍। ଯଦି ଆପଣଙ୍କର କେନ୍ସି ପ୍ରାର୍ଥୀ ଯଦି ପସନ୍ଦ ନାଇଁ ଆସବାର ବେଲେ ଆପଣ ନୋଟାରେ ଦେଇପାରବେ, ଆଉ ଯଦି ଆପଣକେ କେନ୍ସି ପ୍ରାର୍ଥୀ ଟିକେ ବି ଯେନ୍ତା କି ପସନ୍ଦ ଆସୁଛେ ବେଲେ ତାକେ ବି ଦେଇପାରବେ। ହେଲେ କେନ୍ ପ୍ରାର୍ଥୀକେ ଦେବେ ସେଟା ମୁଇଁ କହି ନି ପାରେ। ତ ଆଏଜର୍ ଲାଗି ଏତ୍କି, ଜୁହାର।